ସୋ ଗାଇସ୍, ଗୁଡ୍ ମର୍ଣ୍ଣିଂ। ଆମେ ଇହାଦେ କାର୍ତ୍ତିକ ପୁନି ଦିନ ସକାଲ ସକାଲ ଉଠି ଗଲୁନୁ। ଇହାଦେ ଡଙ୍ଗା ଭସାବାର୍ ଲାଗି ଯିବାର୍ ଲାଗି, ଗାଧି ଯିବାର୍ ଲାଗି ରେଡି ହେଇଯାଇଛେ ନା ବେଟା? ହାଏ କରିଦେ ବେଟା, ହାଏ। ଆମର୍ ଝିଅ ବି ହାଏ କରୁଛେ, ହସି ଦେଲା। ଇହାଦେ ଯିମୁ ଗାଧି ଗୁଧା କରି ବନ୍ଧକେ ଡଙ୍ଗା ଉଲାବାର୍ ଲାଗି। ଆଉ ତାର୍ ମା ଟା, ନିନିର୍ ମା ଏବେ ଝାଡୁ ଝୁଡା କରୁଛେ ଟିକେ। ଅଲରେଡି ଆମେ ବାହାରି କରି ରେଡି ହେଇଗଲୁନୁ ଇହାଦେ ଯିବାର୍ ଲାଗି। ଇଟା ଆମେ ବାହାରି ଯାଉଛୁନ ଦେଖ, ମୁଇଁ ଆଉ ନିନିର୍ ମା ଆର୍ ମୁଇଁ। ଆଉ ନିନି ଆମର୍ କାନ୍ଦୁଛେ, ନାଇଁ ଯାଏ ବୋଲିକି, ବୋଲେ ମୋର୍ ମା ନିକେ ଯିମି ବୋଲି କାନ୍ଦୁଛେ। ଆରେ, କେନକେ ଯାଉଛୁ ଦୀପ୍ସା? ଆମେ ଯାଉଛୁ। ଚାଲ। ଡଙ୍ଗା ଭସେଇ ନା ସକାଳ ସକାଳ। ଆମେ ଇହାଦେ ଯାଉଛୁ ଡଙ୍ଗା ଉଲାବାର୍ ଲାଗି ଦୁଇ ଲୋକ୍। ଏ ଦୀପ୍ସା, ଦେଖ, ହାଏ ବମ୍ ଆନ ବୋଲଛେ, ବମ୍। ବମ୍ ଫୁଟୁ। ଇହାଦେ ବନ୍ଧ ପାଖକେ ଆମେ ପହଞ୍ଚି ଗଲୁନ। ଏଇଟା ଆମର୍ ସାଙ୍ଗେ ଆମର୍ ଟମି ବି ଆସୁଛେ ଦେଖ। ନା ଦୀପ୍ସା, ଟମି ବି ଆସୁଛେ। ଏ ଟମି ବି ଆସୁଛେ। ଏଇଟା ବନ୍ଧକେ ଆମେ ପହଞ୍ଚି ଆସିଲୁନ। ଦେଖି ପାରୁଥିବ ବନ୍ଧରେ ସୁନ୍ଦର ସିନେରୀ ଅଛେ ଆମର୍ ବନ୍ଧରେ। ଏଇଟା ଏଇ ଗଛରେ ପୂଜା କରସନ୍ ନ। ଦୀପ୍ସା, କେନ୍ତା ଔଷଧ ଲାଗୁଛେ? ହାବୁ କରବୁ? କହିତେ ଟିକେ। ହାବୁ? କେନ ହାବୁ କରବୁ? କେନ ହାବୁ କରବୁ? ଏଇଟା ଇହାଦେ ଆମେ ଗାଧି କରି ତ ଘରୁ ଆଇଛୁ, ବହୁତ ଥଣ୍ଡା ଲାଗୁଛି ବୋଲିକରି। ଆଉ ଆମର୍ ଟମି ବି ସାଙ୍ଗେ ପଲେଇ ଆଇଛେ। ଟମିକେ ଦେଖା। ଟମି ପଲେଇ ଆଇଛେ ସାଙ୍ଗେ। ଟମି ବି ପୂଜା କରବା। ଟମି ବି ପୂଜା କରବାର୍ ଲାଗି ପଲେଇ, ତାର୍ ଛୁଆ ମାନକେ ଛାଡ଼ି ଦେଇକରି ପଲେଇ ଆଇଛେ। କେଉଁ ଟିକେ ପୂଜା ପୂଜି କରି କରି ଘରେ ଯିମା ତାପରେ। ଆଉ ଲାବାଲେ ରେଡି କରା ହଉଛେ। ସିଆଡ଼େ ବହୁତ ଲୋକ୍ ଗାଧୁଛନ୍ ବୋଲିକରି ନାଇଁ ଯାଇଥି ସିଆଡ଼େ। ବହୁତ ଲୋକ୍ ଟିକେ ଅନ୍ଧାର ଅନ୍ଧାର ଅଛେ ତେନ୍। ଡଙ୍ଗା ବୁଲାମା ରେ, ଡଙ୍ଗା ବୁଲାମା ରେ। ଦେ, ଏରେ ଯିମା। ଏରେ ଡଙ୍ଗା ବୁଲା ହଉଛେ ଇହାଦେ, ଦୀପ ଜଲା ହଉଛେ। ଥଣ୍ଡା ଲାଗୁଛେ କି ନାଇଁ ତମକୁ? ଥଣ୍ଡା ଟିକେ ନି ଲାଗବା। ପୁରା ଟିକେ କୁହୁଡ଼ି ବହୁତ ପଡ଼ିଛେ ତାହେଲେ, ଟିକେ ଜନା ନି ପଡ଼ବାର୍, ସୂର୍ଯ୍ୟ ଟିକେ ଟିକେ ଉଦଲାନ। ହେଲେ ସିଆଡ଼େ ବେଶୀ କରି ଗାଧୁଛନ୍ ଲୋକମାନେ। ଇଆଡ଼େ ଖାଲି ଅଛେ ବୋଲାକେ ଆମେ ଇଆଡ଼େ ପଲେଇ ଆଇଛୁ। ହଁ। ଇଆଡ଼େ ଓହ୍ଲା ହଉଛେ ଇଟା, ନା ବେଟା? କହିଦେ, ଉଲୁ ଉଲୁ କରିଦେ ଟିକେ, ଉଲୁ ଉଲୁ କରିଦେ, ଉଲୁ ଉଲୁ କରିଦେ ଟିକେ। କାର୍ତ୍ତିକ ମାସରେ ସବୁ ପାପ ପିନ୍ କଟି ଯାଉନେ। ଏଟା ରଶ୍ମିଟା ବି ଓହ୍ଲେଇ ଦଉଛନ୍, ରଶ୍ମି ନି ଆସିଛେ। ସେ ତ ଉଠି ନି ପାରବାର୍, ପୁରା ଶୀତ ହେଇଯାଉଛି। ହଁ, ଦେଖ। ଏଇଟା ଗୋଟେ ଏକ୍ସଟ୍ରା ଟାଇମ୍। ଯିଏ ବି ନି ଗାଧି ପାରୁଥିବା ତାର୍ ଲାଗି। ନା ଗାଧି ପାର, ଯିଏ ବି। ଆ, ଏ ବେଟା, ତୁଇ କରିଦେବୁ, ଆ। ଆ, ଆ। ଧର ଦେଖେ, ଧର ଦେଖେ। ଏଇଟା, ଧର ଏଇଟା। ଏନା ଥୁ। ଥୁ, ନମକ କରିଦେ, ଲିଭେଇ ଦେଲା ନ। ନମକ କରିଦେ ଟିକେ। ନମକ, ତାରପରେ ଯେନ୍ତା ବୋଲେ ଦେ। ଜଲେଇ ଦିଅ। ଧର ଏନ୍ତା ଟିକେ, ଧର ଏନ୍ତା। ଯା ବୋଲ ଦେ, ଏନ୍ତା ଏନ୍ତା କର। ହଁ, ଏନ୍ତା ହାତ ଏନ୍ତା କର, ହାତ ଏନ୍ତା କର। ଯା ବୋଲ। ନମସ୍କାର କର ଦେ ଟିକେ। ହଁ, ହେଲା ନା। ଯିବୁ ନମସ୍କାର, ହଁ। ଆମର୍ ଟମି ବି ପୁରା ପାଖେ ପାଖେ ପଲେଇଛେ। ହିଆଡ଼େ ଯା ରେ। ହେ ଦୀପ୍ସା, ଯା, ଯା, ମାନିକେ। ଦୀପ୍ସା। ପଡ଼ବୁ ଦେଖ। ଦିହାନ୍ତେ, ଦିହାନ୍ତେ, ଦିହାନ୍ତେ। ନମୋ। ଦିହାନ୍ତେ, ଦିହାନ୍ତେ, ଦିହାନ୍ତେ। ହଁ, ଚାଲ। ଇଆଡ଼େ ପୂଜା ପୂଜି ଘରକେ ଆସିକରି ପୂଜା କରୁଛନ୍, ଦେଖିପାରୁଥିବ। ଆଶୀର୍ବାଦ ଦେସି ମୁଇଁ। ଗାଧି ଗୁଧା କରି ଆସ୍ନୁ ଆମେ, ପୂଜା ପାଠ କରି ସାର୍ନୁ। ୟା କାଣା ବନଉଛ ସକାଲ ସକାଲ? ସୁଜି ହଲୁଆ। ସୁଜି ହଲୁଆ ବନେଇବା। ଆଉ ସୁଜି ହଲୁଆ ଖାଇ ଖୁଆ କରି ତାପରେ ଫେର୍ ଯିମା ଯେନକେ ଯିମା ଦେଖମା। ଆମର୍ ନିନି ଗୁଟେ ତ ଖାଲି କାନ୍ଦୁଛେ ନ, କାଁ ହେଲା ଯେ? ହଁ, ଅମୁଲ ଖାଇବାର୍ ଲାଗି କାନ୍ଦୁଛେ ନାଇଁ, ସେଥିର୍ ଲାଗି। ଆଉ ସୁଜି ହଲୁଆ କେନ୍ତା ବନାବା ଦେଖମା। ଗାଡ଼ି ଗୁଡ଼ା ଟିକେ ପୁଛା ପୁଛି କର୍ମା। ଏଇଟା ଆମର୍ ବାବୁକେ ଟିକେ କହୁଛେଁ, ଗାଡ଼ି ଗୁଡ଼ା ଟିକେ ପୁଛି ପୁଛା ଦେଇକରି ଆଜି ସନ୍ଧ୍ୟାରେ ବାହାରିବାର ଅଛି, ବିଲାସପୁର ଯିବାର ଅଛି ଖାଲି କରି।